ହ୍ୟାଲୋ ଫ୍ରେଣ୍ଡସ୍, ଏଟା କିନି ରବିବାର ଦିନର ଭିଡିଓ ଥିଲା। ତ ଦେଖ, ଏଟା ରେୟାଂଶୀ ଖେଲି ଖେଲି କେନ୍ତା ଶୁଇ ପଡ଼ିଛେ ଯେ। ଇକିନି ସବୁଦିନ ବଢ଼ିଆ ପୁନୁ ଉଠୁଛେ ଆଉ ହେନ୍ତା ଖେଲି ଖେଲି ଶୁଇ ପଡୁଛେ। ଆଉ ଏଟା ମୁଇଁ କପଡ଼ା ଲତା କାଞ୍ଚୁଥିଲି ଯେ ତାର୍ ବାପା ବେଲେ ଥେଇ ଦିଅ, ମୁଇଁ କାଞ୍ଚମି ବେଲେ, ଆଉ ଏଟା ଅଧା କାଞ୍ଚି ଦଉଛନ୍। ରେୟାଂଶୀ ହେନ୍ତା ସବୁଦିନ 3-4 ବଜେନୁ ଉଠୁଛେ ଆର୍ କିନି ହେନ୍ତା କରୁଛେ, ପୁରା କେତନି ହଇରାଣ କରୁଛେ। ତ ଏଟା ତାର୍ ବାପା ଛିଡ଼ା ପଟା କାଞ୍ଚୁଥିଲେ ବେଲେ ମୁଇଁ ଏଟା ଗୁରସ୍ ଗରମ କରି ଦଉଛେଁ। ଗୁରସ୍ ଗରମ କରି କରି ଏଟା ଆମେ ବ୍ରେକଫାଷ୍ଟ ଥିଲା ବ୍ରେଡ୍, ସିଓ ଆରୁ ଗୁରସ୍। ଏଟା ଆମେ ଖିଖୁଆ କରି, ଖିଖୁଆ ସାରଲୁ। ତାପରେ ଏଟା ମୁଇଁ କପଡ଼ା ଲତା କାଞ୍ଚଲାଟା ସବୁ ଏଟା ଶୁଖେଇ ଦଉଛେଁ। ମୁଇଁ ବି ଏଟା ଗାଧି ଗୁଧା ଦେଲି ନ। ତ ଏଟା ଗାଧି ଗୁଧା କରି ତାପରେ ହେତକର ଏଟା ମୁଇଁ ରାନ୍ଧୁଥିଲି। ଏଟା ରେୟାଂଶୀର ବାପା କିନି ଫ୍ରିଜ୍ ଗୁଟେ ଆନଲେ। ବେଲେ ଇ ଫ୍ରିଜଟା ଆମେ ଆଗରୁ ବି ଦେଖିଥିଲୁ, ବାକି ସେ ଲୋକ୍ କହେଲା ମୁଇଁ ବିକିଦେଲି ନ ବଏଲା। ବେଲେ ନାଇଁ କଲୁ। ତାପରେ ହେତକର 2-4 ଦିନ ପରେ ଫେର୍ ଫୋନ୍ କଲା ଯେ ନାଇଁ ବିକବା ତେଲ୍ ନେବ ବେଲେ ନିଅ। ଗୁଟେ ଲୋକ୍ ନେମି ବୋଲୁଥିଲା ଯେ ସେ ଲୋକ୍ ନାଇଁ ନିଏନ ବଏଲା। ବେଲେ ନେବ କି କେନ୍ତା କରବ ଯେ ଦେଖିଦେବୁ ଆ ବଏଲା। ବେଲେ ମାନେ ଦେଖି ଯାଇଥିଲେ ଯେ ଠିକ୍ ଠାକ୍ ଲାଗଲା ବେଲେ ଆନି ପକାଲି ସେକେଣ୍ଡ ହ୍ୟାଣ୍ଡଟା। 3000 ଟଙ୍କା ବଏଲା। ବେଲେ ଆନିଛନ୍ ଯେ ସେ ଲୋକ୍ କହିଛେ ତୁଇ ପହେଲା 5-6 ଦିନ ୟୁଜ୍ କର୍, ଭଲ୍ ଲାଗ୍ବା ବେଲେ ଦେବୁ ବୋଲଛନ୍। ବେଲେ ଇନ କିନି ସେକେଣ୍ଡ ହ୍ୟାଣ୍ଡଟା ବି କିନି 8000, 7000, 5000ରୁ ଉପରକେ ସବୁ ଇଏ କରୁଛନ୍। ବେଲେ ଆମେ ବର୍ଷେଟେ ରହେଲୁ ନ କିନି ଫ୍ରିଜ୍ ନାଇଁ ଆନୁଥାଇ। ଇହାଦେ ତ ଶୀତ୍ ମାସ୍ ହେଲାନ, ହେତେ କିଛି ନି ଲାଗେ ଫ୍ରିଜ୍‌ରଟା, ବାକି କିନି ମିଲି ଯାଇଛେ ବେଲେ ଆନି ପକାସିଁ ବଏଲେ। ଆଉ ଏନ ଖରା ମାସଟେ ଟିକେ ଆମ୍କୁ କେନ୍ ବନେ ପ୍ରୋବ୍ଲେମ୍ ହେଇଯାସି, ସବଜି ଫବଜି ସବୁ ଖରାପ୍ ହେଇଯାସି, ଗରମ୍ ବହୁତ୍ ଲାଗ୍ସି। ରାଜସ୍ଥାନ ତ ଜାନିଛ କେତେ ଗରମ୍ ଯେ, ବହୁତ୍ ଗରମ୍ ଲାଗ୍ସି ପୁରା। ବେଲେ ଏଇଟା ଆନି ପକେଇଛନ୍ ଦେଖମା ବଏଲେ। ବେଲେ ଇହାଦେ ତ ଥଣ୍ଡା ଥୁଣ୍ଡି ହଉଛେ। ଥଣ୍ଡା ବି ହଉଛେ, ଶୀତର ଲାଗି ହଉଛେ କି କେନ୍ତା ଯେ କହି ନି ହୁଏ, ବାକି ଠିକ୍ ଅଛେ ଇହାଦେ। ବେଲେ ଦେଖୁଁ ବୋଲଛନ୍। 3000 ବୋଲୁଥିଲା ଯେ ରେୟାଂଶୀର ବାପା କିନି 2500 ବୋଇଲେ ବେଲେ ହଁ ବୋଲିଛେ। ତ ଏଟା ପୁଛାପୁଛି କରୁଛନ୍। ସେମାନେ ବି ଦୁଇଟା ରଖିଥିଲେ, କେଁ ହେଲା ଯେ ଗୁଟେ ଥିରେ ସବଜି ଫବଜି ରଖୁଥିଲେ ବେଲେ କିନି ଇ ଫ୍ରିଜଟା କହୁଥିଲା ବରଫ ହେଇଯାଇଥିଲା ଯେ ଆମେ ବନ୍ଦ କରି କରି ରଖିଥିଲୁ। ବେଲେ ପୁଛାପୁଛି ନାଇଁ କରିନ, ପୁଛି ଦବୁ ବଏଲା। ବେଲେ ଏଟା ପୁଛୁଛନ୍ ଦେଖ। ବାକି ମତେ ଫେର୍ ବି ନି ଜହ ଦାମ୍ ଭଲିଆ ଲାଗିଯାଉଛେ। କେଁ ହେଲେ ବେଲେ କିନି ଆମେ ଆଗରୁ ଯେନ ରହୁଥିଲୁ ହେ ଜାଗାରେ କିନି ବଢ଼ିଆ ମିଲି ଯାଉଥିଲା ଯେ ଚଲବା। ଇନର୍ ହିସାବେ ଦେଖଲେ ହେତେରେ ମିଲିଛେ ଯେ ବଡ଼େ, ନାହେଲେ ବର୍ଷେଟେ ହେଲାନ ଫ୍ରିଜ୍ ନୁ ରହୁଛୁଁ ଯେ ସବୁ କିନି 5000, 6000ରୁ ଉପରକେ କହୁଥିଲେ। ଇଟା ଗୁଟେ ସବୁଥିରେ ଶସ୍ତାରେ ମିଲଲା। ଚଲାମା ବର୍ଷେ ତ ଏନ୍ତେ ହିଁ ବର୍ଷେ 1.5 ବରସ୍ କାମ୍ ଚଲେଇ ଦେଲୁ ନା, 1.5 ବରସ୍ ଅଛେ ବେଲେ କାମ୍ ଚଲେଇଦେମା ବସନ୍, ଆର୍ ହେଟା ଆନି ପକାଲି। ସେ ଲୋକ୍ ବି ପଇସା ନାଇଁ ନେବାର୍ ତେଲ୍। ଆଉ ଏଟା ଥିଲା ରେୟାଂଶୀ ସାଙ୍ଗେ ଏଇଟା ଅଛୁଁ। ଦେଖ, ଶୁଇଥିଲା ଏଇଟା ଉଠି ପଲା ଆଉ କେନ୍ତା କରୁଛେ ଯେ। ଆଉ ଏଟା ତାର୍ ବାପା ଟିକେ ହେଟା ମାନେ ପୁଛି ଦଉଛନ୍ ଆର୍ ହେଟା ମାନେ ମତେ କହିଲେ ଟିକେ ଧୁଇ ଧୁଆ ଦେବ ଭଲସେ ବଏଲେ। ଏଟା ମୁଇଁ ଖାଲି ଦେଖି ଯାଇଛନ୍ ଭଲସେ, ମାନେ ସଡ଼ନ୍ ଆନି ପକାଲି, ଗଲେ କି ଆନି ପକାଲି, ଦେଖଲି ଆଉ ନାଇଁ ଜାନିଥି ଆନବେ ବୋଲିକରି। ଭଲ୍ ତ ଅଛେ, ଥଣ୍ଡା ବି ଭଲ୍ ହଉଛେ, ଆର୍ ସୁଇଚ୍ ବି ଦେଲେ ବେଲେ ଭଲସେ ପୁରା ସବୁ ଲାଇଟ୍ ଫାଇଟ୍ ବି ଜଲୁଛେ, ସବୁ ଭଲ୍ ଅଛେ। ତାପରେ ଏଟା ଗାଧି ଗଲେ ସବୁ ଏଟା କରି କରି ଗାଧି ଗୁଧା କରି। ତାପରେ ଏଟା ଇଣ୍ଡକ୍ସନ୍ ଆମର୍ କିନି 5-6 ମାସ୍ ହେଲାନ ବନ୍ଦ ହେଇଯାଇଛେ। ବେଲେ ଲାଇନ୍ ଆସୁଛେ ହେଲେ ସୁଇଚ୍ ଅନ୍ କଲେ କେତେବେଲେ ଅନ୍ ନାଇଁ ହେବାର୍। ବେଲେ କିନି ଗ୍ୟାସ୍ରେ ସବୁ ମତେ କରବାର୍କେ ପଡୁଛେ। ବେଲେ ଏଟା ଦେଖେଇ ନଉଛନ୍ ଆଜି ଟାଇମ୍ ମିଲଲା ବେଲେ, ଆଜି ସଣ୍ଡେ ବେଲେ ଟାଇମ୍ ମିଲଲା ବେଲେ ଏଟା ନଉଛନ୍। ଯଦି ଦେଖମା ସଜେଇ କରି ଆନସି ବସନ୍, କେଁ ହେଲେ ବେଲେ ଆମର୍ ଭାତ୍ ଦାଏଲ୍ ତ କେତେ ଜିନିଷ, ଭାତ୍ ଦାଏଲ୍ ରାନ୍ଧିଦେଲେ ଆମର୍ ସବୁ ସରିଯାଏସି ଗ୍ୟାସ୍ ପୁରା। ଏତେ ଜଲ୍ଦି ଗ୍ୟାସ୍ ସରିଯାଉଛେ ଯେ କିନି ନାଇଁ କହନ। ଇଣ୍ଡକ୍ସନ୍ରେ କାଣା ହଉଥିଲା, ଭାତ୍ ଦାଏଲ୍ ହେଇଯାଉଥିଲା, ହେନ୍ତା ସିଝା ଜିନିଷ୍ ମାନେ ବି ହେଇଯାଉଥିଲା। ଇହାଦେ ସବୁ ଗ୍ୟାସ୍ରେ କରବାର୍କେ ପଡୁଛେ ବଏଲେ କିନି ଗ୍ୟାସ୍ ପୁରା ଜଲ୍ଦି ଜଲ୍ଦି ସରିଯାଉଛେ। ହେଟା ତାପରେ ଭାତ୍ ବସେଇଛେଁ, ଏଟା ଚଉଲ୍ ଲଗେଇ ଦେଇଛେଁ। ଆର୍ ରେୟାଂଶୀ ଏଟା ଖେଲୁଛେ, ଏକଲା ଥିଲା ବେଲେ ଏଟା ଖୁଚୁର୍ ମୁଚୁର୍ ହଉଥିଲା। ଦେଖ, ମୁଇଁ ପାଖେ ଥିମି ବେଲେ ଚୁପଚାପ୍ ଦେଖୁଥିସି ଆର୍ ଖେଲୁଥିସି, ଆର୍ ପାଖେ ନାଇଁ ଥିଲା ଗଗାବା। ବେଲେ ହେଟା ରେୟାଂଶୀର ବାପା ବି ତାପରେ ପଲେଇ ଆସ୍ଲେ। ଆଉ ଆଜି ସଣ୍ଡେ ଥିଲା ବେଲେ ଏଟା ଚିକେନ୍ ଆନିକରି ଆଇଛନ୍ ବେଲେ ମୁଇଁ ଦାଏଲ୍ ରାନ୍ଧିଥିଲି, ଦାଏଲ୍ ଆଉ ମଲେ ଜଲସେମି ଭାଜିଥିଲି। ଆଉ ଏଟା ତାକର୍ ଲାଗି ଚିକେନ୍ କରିଦଉଛେଁ। ବେଲେ ଦୟା ରାନ୍ଧିଛ ବେଲେ ଚିକେନ୍‌କେ ଟିକେ ସୁଖା କରିଦିଅ ବୋଇଲି। ବେଲେ ଏଟା ମୁଇଁ ସୁଖା କରି କରି ରାନ୍ଧି ଦଉଛେଁ। କେନ୍ ହେଲେ ଗ୍ରେଭି କରିଦେମି ବେଲେ କିନି ଅଗଲି ଯିବା, ବେଲେ ଫେର୍ ରହିଯିବା ବୋଇଲେ, ସୁଖା କରିଦିଅ ବୋଇଲେ। ବେଲେ ଏଟା ସୁଖା କରି ରାନ୍ଧି ଦଉଛେଁ। ତ ଏଜ୍ ଥିଲା ଏନ୍ତା ଆମର୍ ସଣ୍ଡେ ଦିନ୍‌ରେ ଚିକେନ୍। ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରବ। ତାପରେ ଏଇଟା ତାର୍ ବାପା କାଣା ଆନିଥିଲେ ସବଜି ଫବଜି ବେଲେ ରଖି ଦେଖୁଛନ୍, ସବୁ ସେଟ୍ ହେଇ ସାରିଲା। ମୁଇଁ ସଫା ସୁତୁରା କରିଦେଲି ବେଲେ ଏଇଟା ଖାଇ ଖୁଆ କରି ଆମେ ଏଇଟା ସବଜି ଫବଜି ମୁଇଁ ସବୁ ରଖିଦେଲି। ଆଉ ଏଇଟା ତାପରେ ଇହାଦେ